ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our new vlog. ଆଉ ତୁମେମାନେ କେନ୍ତା ଅଛ? I Hope କି ଭଲରେ ଥିବ। ଆମେ ମୁଇଁ ଏନେ ବରୋ କରି ଯାଉଛୁଁ। ଟିକେ ମୋର୍ ଚେହେରାଟା ବହୁତ ଖରାପ ହେଇଯାଇଛେ, ଟିକେ ଫେସିଆଲ୍ କରେଇହେବି ଆଉ ଟିକେ ବାଲ୍ଟା ବି ବହୁତ ଝଡୁଛେ ଆଉ ପାତଲା ହେଇଯାଉଛେ, ବାଲ୍କେ ବି କାଟବି। ଆଉ ଆଇବ୍ରୋ ବି ଦେଖ, ରାକ୍ଷୀ ପୁନି ଥି କରି ହେଇଥିଲି, ଆଉ ନିହା କରି କେତେ ଭାଲ ବାଗିର୍ ବଢ଼ି ଯାଇଛେ, କରି ହେବି। ତାକେ ଡାକି ଦିଆହେବା। ଏଟା ଗୁଟେ ଅନଲାଇନ୍ ଡ୍ରେସ୍ ମଗେଇଥିଲି। ଆବୋ। ତେ କହବୁ ଯେ ମୁଇଁ କାନା କରିଦେବି, ଆଉ ତୁଇ ବନାବୁ। ଆମର୍ ଗାଁ ଦେଖ, ଇଟା କେନ୍ତା କଚରା ରାସ୍ତା, ଧୁଲା ଖଲିଆ, ଆମର୍ ଗାଁ ରେଲୱେ ଷ୍ଟେସନ। କେନେ କେ ଯିମା ଯେ? ଇଆଡ଼େ ବେଶୀ ଡଷ୍ଟ ନି ଉଡ଼େ ନା, ଆମର୍ ସାଇଡ୍ ବେଶୀ ରୋଡ ବନେଇ ଦେଇଛନ୍ ନା। ହେଦି କାଣା କୁଡ଼ୁଛନ୍ ହେଟା? ଆଉ ଏଇଟା ପେଟ୍ରୋଲ ଟାଙ୍କି ଆସିଗଲୁ, ଏଇନେ ପେଟ୍ରୋଲ ଟିକେ ଭରମୁ ଆଉ ଫିର୍ ଯିମୁ। ଆଉ ଏଇଟା ଦେଖ ଆମର୍ କଲେଜ, ଇନେ ମୁଇଁ ବିଟେକ୍ କରୁଥିଲି। ଆଉ କେବେ ଗୁଟେ ଆସିଲେ ଦେଖାବି ଭିତରଟା କେନ୍ତା ଅଛେ ଯେ। କେତେ ଭିଡ଼ ଅଛନ୍ ଲେଖେ ଲାଗୁଛେ, ଗାଡ଼ି ଗୁଡ଼ା କେନ୍ତା ମଡ଼ିଛେ। ଆଉ ଏଇଟା ଆମେ ପହଞ୍ଚି ଗଲୁ ପାର୍ଲର, ଯେନ୍ ଜାଗା କି ମୁଇଁ ଆସ୍ସି ସବୁବେଲେ। ମତେ ଭଲ୍ ଲାଗ୍ସି ଇନର୍ ଟ୍ରିଟମେଣ୍ଟ। ଆଉ ଏଠାନେ ବହୁତ ଭିଡ଼ ଥିସନ୍, ଆଗନୁ ଆପଏଣ୍ଟମେଣ୍ଟ ନେଇଯାଇଥିସନ୍। ତ ମୁଇଁ ଢୁକଲି ଭିତରେ, ପଚରାଲି ତ ଖାଲି ଅଛନ୍ କହେଲେ, ଭିଡ଼ ନି ଥାଇ ଆଜକା। ତାରପରେ ଇନେ ମୁଇଁ ଭିତରକେ ଗଲି। ଇନେ ଲେଡିଜ ମାନଙ୍କର ବି ଅଛେ, ଜେଣ୍ଟସ ମାନଙ୍କର ବି ଅଛେ। ପହଲା ଢୁକବ, ଏଣ୍ଟ୍ରି କରବ ନେ ଜେଣ୍ଟସ ମାନଙ୍କରେ, ତାର୍ ସେ ସାଇଡ୍ ଆଡ଼େ ଲେଡିଜ୍ ମାନକର୍ ଅଛେ। ତାରପରେ ଇ ଯେନ୍ ଦାଦା ଯାଉଛନ୍ ଆଗାଡ଼େ, ତାପରେ ମତେ କହେଲେ କାଣା କରିହେବ କହେଲେ, ମୁଇଁ ବେଲେ ମୁଇଁ ହେୟାର କଟ୍ କହେଲି ତ ମୋର୍ ଉଡ଼ି ଉଡ଼ି ପୁରା ବାଲ୍ ଜଟ୍ ହେଇଯାଇଥିଲା। ବେଲେ ହେୟାର ୱାଶ୍ କର, ତାରପରେ କଟ୍ କର୍ମା କହେଲେ, ଆଉ ଇଟା ହେୟାର ୱାଶ୍ କରୁଛନ୍ ମୋର୍। ତ ଚલો ଦେଖଉଛେ ଆଗକେ କାଣା କରିହେବି ମୁଇଁ। तो छोटा छोटा क्लिप बनाऊँ। ଆଉ ଏ ଭିଡିଓଟା ହେନର୍ ଜଣେ ଷ୍ଟାଫ୍ ଦିଦି ତାପନେ ଭିଡିଓଟା କରିଦେଲେ, ଦିଅ ମୁଇଁ କରିଦେବି କହେଲେ। ଆଉ ଏଟା ହେୟାର ୱାଶ୍ କରି ସାରଲା ପରେ ଏଟା ହେୟାର କଟ୍ ହଉଛେ। ତାରପରେ ଦେଖ, ଏଇଟା ଫାଇନାଲ ଲୁକ୍ ହେଇଗଲା। इसको इधर भी रख सकते हैं, चेंज करना है, ये साइड रखना है, ये साइड भी रख सकते हैं, ठीक है। ये आपके ऊपर है, जो बेस्ट हो सकता था मैं कर दिया, उससे अच्छा। अच्छा है, अच्छा है। ତାରପରେ ଇଟା ମୁଇଁ ବସିଥିଲି ନ, ଏନେ ଥ୍ରେଡିଂ କରବାର ଥିଲା। ଆଉ ବସିଥ, ଆସୁଛେଁ କହେଲେ ସେ ଦିଦିଟା, ବୋଇଲେ ମୁଇଁ ଏନେ ବସିଥିଲି। ଆଉ ଟିକେ ମୋର୍ ବାଲ୍ କେ ଦେଖୁଥିଲି, ଭଲ୍ ଦିଖୁଥାଏ ତ। ତାରପରେ ହେ ଦିଦିଟା କହେଲେ ଯେ ତୁମର୍ ବାଲ୍ କେ ଟିକେ ଏନ୍ତା ହଲାଅ, ମୁଇଁ ଭିଡିଓ ବନେଇଦେବି କହେଲେ। ତ କରୁଥିଲି ଇହାଦେ ଯେନ୍ତା ଯେନ୍ତା ବତଉଥିଲେ। ତ ଚଲ ଦେଖଉଛେଁ। ତାରପରେ ମୁଇଁ କହେଲି ଯେ ଫଟୋ ଯୋଡ଼େ କ୍ଲିକ୍ କରିଦିଅ କହେଲି, ବେଲେ ଫଟୋ ବି ଉଠେଇ ଦେଇଛନ୍। ଚଲ ଫଟୋ ଦେଖଉଛେଁ। ତାରପରେ ଇଟା ମୁଇଁ କରି ହଉଛେ ଫେସିଆଲ। ଫେସିଆଲ କରି ସାରଲେ ଆମେ ଭାଗମୁ ଘର୍। ଆଉ ଇଟା ଫେସିଆଲ ସରଲା, ମୁଇଁ ଟିକେ ଭିଡିଓ କ୍ଲିକ୍ କଲି, ଆଉ ଇଟା ଆମେ ବାହାରୁଛେ, ଆମେ ବାହାରେ ବିଲ୍ ପେ କରବି ଆଉ ଘର୍ ଯିମୁ। ତ ଚଲ ଦେଖଉଛେ। हमने आयुष्मान को दिल्ली को पहली कैबिनेट मीटिंग, पहले दिन शपथ भी लिया है। ये कोई अधिकार नहीं है करने का। इन्हें अपना गिरेबान यहाँ पे रखना चाहिए। दिल्ली की चिंता अब हम करेंगे। मोदी जी के नेतृत्व में दिल्ली के जो अधिकार हैं, वो दिल्ली को दिए जाएंगे। कृपया अपना ध्यान रखें, अपनी पार्टी का ध्यान रखें। उसमें बहुत कुछ है। हमने अपनी कमिटमेंट हमारी अधूरी नहीं रहेगी। 100% दिल्ली की जनता के लिए हमने जो कहा है। नंबर 7008318677। 11 ବଜେନୁ ଆସିଥିନୁ, ଆଉ ପୁରା 2 ବଜି ଯାଇଥିଲା ନ। ଆଉ ଭୋକ୍ ବି ଲାଗୁଥିଲା, ଖରା ବି ବହୁତ ହଉଥିଲା। ଆଉ ବାବୁକେ ବି ନେଇନି ଛାଡ଼ି କରି ଆସିଥିଲି, ତ କିଛି କରିନି, ପାର୍ଲର କାମ ହେଇଥି ଟାଇମ୍ ହେଇଗଲା। ଆଉ ତାର୍ ପରେ ଆମେ ଭାଗୁଛୁ ଇଟା ଘର୍। यही गाड़ी है, चल। ଇଟା ଗଲା ବେଲେ ଆମେ ଦେଖିଥିଲୁ ଇନେ ଗାଡ଼ି ମରେଇଥିଲେ, ତ ରିଟର୍ନ ଗଲା ବେଲେ ଘିନ୍ମା କହିଥିଲି। ଏଇଟା ଗୁଟେ ବାବୁର୍ ଲାଗି ଗାଡ଼ି ଗୁଟେ ଘିନି କରି ନେଇଦେଲୁ ଖେଲବା କହି। ଆ ଟପ୍ ମାନେ କେତେ? ଗୁଟେ ଦିଅ। ଆଉ ଇଟା ଆମେ ଘର୍ ଆଇକରି ଖାଇ ଖୁଆ ସାରଲୁ। ଆଉ ଟିକେ ରେଷ୍ଟ କରଲୁ ଆଉ ଆଉ ଦେଖ ମୋର୍ ଚେହେରା, ଆଇବ୍ରୋ ବି କରିଛେଁ। ଆଉ ଇଟା ଦେଖ, ଇଟା ଗୁଟେ ଆମର୍ ତୁତ୍ ଗଛ୍ ଏ। ଏଠି ଦେଖ, ତୁତ୍ ଫଲିଛେ। ଆଉ ଦେଖାଉଛେ, ଦେଖ, ପଡ଼ିଗଲା। ଇଟା କଞ୍ଚା ଅଛେ। ଗଛଟା ବଡ଼େଟେ ଥିଲା, କାଟି ଦେଇଛନ୍ ଇଟା। ପୁରା ତାର୍ ଡାଲ୍ ମାନେ ସବୁଥି ଉଲ୍ମି ଯିସି ବେଲେ ଇଟା କାଟି ଦେଇଛନ୍। ବଡ଼ ଗଛ ଥିଲା। ତ ଦେଖ, ଇଟା ପାଚବା, ଏଇଟା କଞ୍ଚା ଅଛି। ଉପରେ ବନ୍ଦ ମାନିକେ ହେଇଛେ ଯେ ନି ଦିଶବା। ଦେଖ, ଇନେ ବି ହେଇଛେ। ଦେଖ। ବାବୁ, ଖାଇବୁ? ଖାଇବୁ ଇଟା? ହଁ। ଏଇଟା ଗାଡ଼ି ଦେଲାନ ଟେଣ୍ଟ। ଦେବି ଗୋ ବେଟା, ଚଲ୍ ଖାଇବୁ, ଚଲ୍। ଦା। ମାମ କର ତ। ମାମ କର ତ। ଅଙ୍ଗୁର, ହଁ, ଖାଇଦେ ତ, ଖାଇଦେ, ଦେଖ ତ, ଏଇଠି ଦେଖ। ଏଇଠି ଦେଖ। କାଣା ଏ? ଏଇଠି ଦେଖ କ। ଖାଇଦେ ତ, ଖାଇଦେ। ଖାଇଦେ। ଖାଇଦେ ଟିକେ। ବାବୁ ଦେଖ। ଆଉ ଭିଡିଓଟା ଏତିକି ଥିଲା। ଭଲ୍ ଲାଗଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଫିର୍ ଭେଟ୍ ହେମା ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ।